ହ୍ୟାଲୋ, ହ୍ୟାଲୋ, ହେଁ? ନି ଢୁକବାର୍? ଥୁକ୍ ଲଗା। ହଁ, ଓ। ହେନ୍ତା କନ? ନି ଢୁକବାର୍ ବୋଲଛୁ ବୋଲେ। ଆଚ୍ଛା, ଠିକ୍ ଅଛେ। ହଁ, ଟିଉସନ୍ ଫିଉସନ୍ ଭଲସେ ନି ପଢ଼ାବୁ, ନି ପଠାବୁ ଛୁଆ କେନୁ ଆଉ? ହଉ, ରଖୁଛେଁ। କାଣା ହେଲା ବୋ ସେ ଭଏଁରା, 2 ଦିନ କେତେ ହେଲାନ ଦିଶବାର୍ ନି? ଇ କେନ୍ତି କୁନୁଆ କୁନି ଯାଇଛେ କାଣା? ଏନ୍ତା କୁନୁଆ ଯାଇଛେ ହେ। ଆଉ ରବିବାର ଦିନ ପିଟଲେ କାଁଜେ ରାତି, ହେଥିର୍ ଲାଗି ଲାଜେ ଘରୁ ନି ବାହାରବାର୍। ହେ ବେ, କେନେ କାଣା ହେଲା ଯେ ବୋ? ଆମକେ କହେଲାନି କିଛି ନି, କେନ୍ସି ନେ ଝଗଡ଼ା ପତର ହେଇଛେ କାଣା କହିକି ନି ଜାନିଲି। ତାର୍ ସେଟିଂ ନିକେ ଯାଇଥିଲା ଘରକେ ଟୁକେଲ୍ ମାନକର୍ ଡ୍ରେସ୍ ପିନ୍ଧିକିରି। ଶଲା ଘରର୍ ଲୋକ୍ ଆସ୍ଲେ ବେଲେ ଇଏ ଚୁପଚାପ୍ ପଲେଇ ଆସ୍ବାର୍ କଥା କି ନି କହ ତ, ହେଁ? ହେଲେ କାଣା କଲା? ଟପୋ ଟପୋ ଗୋଡ଼ ଧରି ଧରି ଜୁହାର କରୁଛେ। ତାର୍ ଦାଦାକେ ଜୁହାର କରୁଥିଲା ବୋଲେ ବଲ୍ ମାନେ ପଡ଼ିଗଲା। କାଣା ହେଇଥିବା ଭାବ। ହେଲା, ହେଲା, ରହ। କାଣା ହେଲା ବୋ, 2 ଦିନ ଦେଖା ନାଇଁ ଯାଇଛେ? ଯାଇଥିଲି ଖାବାର୍ ଲାଗି, ପଲେଇ ଆସ୍ଲି ଖାଇ କରି ବୋ, କାଏଁ କରବୁ? କାଣା ବେ ଲଡୁ? ଭାଗ ମେରେ କୋ। ରବିବାର ଦିନ ରାତି ବାଇକ୍ ଡାକିକିନା ଗଲି ମୋର୍ ଡାର୍ଲିଂ ନିକେ। ଆବେ ଚୁପ୍। ପୁରା କଥା ତ ଶୁନବୋ ନା ବୋ। କବାଟ ଖୋଲଲି, ଭିତରକେ ଗଲି, ମୋର୍ ଡାର୍ଲିଂକେ ଦେଖଲି କି ତ ମୋର୍ ବାହାରି ପଡ଼ଲା ଆଁଖ୍ କେତେ ଲୋ। ଖୁସି ଥି ଆଁଖ୍ ନୁ ପାଏନ୍ ବାହାରି ଗଲା। ଓ, ସରି। ତାରପରେ ବେଡରୁମକେ ଗଲୁ। ବେଡରୁମକେ ଗଲୁ କି ଆମର୍ ସପନର ଦୁନିଆ। ସପନ ତ ଗଲୁ ଯେ, ଗଲୁ ଯେ, ଯାଉଛୁ, ଯାଉଛୁ, ଯାଉଛୁ। ଆବେ ଚୁପ୍। ଯାଉଛୁ। ଫେରି ଆ ତୋର୍ ସପନର ଦୁନିଆନୁ। କେନ୍ତା ଧରା ପଡ଼ଲୁ, ମାର୍ ଖାଇଲୁ, ସେଟା କହ। ଦେଖ, ଟୁକେଲ୍ ଡ୍ରେସ୍ ଗୁଟେ ପିନ୍ଧିକିନା ଯାଇଥିଲି, ବୁଝିଲୁ? ତାଙ୍କର୍ ଘରର୍ ଲୋକ୍ ହଠାତ୍ ପଲେଇ ଆସ୍ଲେ। ମୁଇଁ ଡରେ କାଣା କରବି, କାଣା କରବି ଭାବଲି। ଆଉ ତମର୍ ନନୀର୍ ଥାଙ୍ଗ୍ ଏ କହିଲି ମୁଇଁ, ଆଉ ଜୁହାର୍ କରି ବସଲି। ଯେତେବେଲେ ଜୁହାର୍ କରୁଥିଲି ବୋଲୁଛୁ, ବଲ୍ ମାନେ ପଡ଼ିଥିଲା। ଶଲା ଏକଲା ଏକଲା ସିଆନା ବନିକରି ଯା ବୋ, ହମକେ କହିଥିଲେ ତ ଟାଇଟ୍ ଗେଞ୍ଜି ଗୁଟେ ଭିତରେ ପିନ୍ଧେଇ ଦେଇଥିତୁ। ତାର୍ ଦଦା ତ ଘିଚିକିନା ନେଲା ଆଉ ଯେନ୍ ପ୍ରକାର ଦେଲା ଯେ। ନା ବୋ, କିଛି ଶିଖଲୁ ମାର୍ ଖାଇଲୁ ଯେ, କି ଫେର୍ କାଏ ତାଙ୍କର୍ ଘରକେ ଯିବୁ? ଶିଖଲୁ? ହଏ ବୋ, ଠିକ୍ କହୁଛୁ। ଆଉ ହେନ୍ତା ଭୁଲ୍ ନି କରେ ମୁଇଁ, କେଭେ କେଭେ ନି କରେ। ଏଥର ଗୁଟେ କାମ୍ କରବି, ଆମର୍ ଘରକେ ତାହାକେ ଡାକବି ରାତି।